ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ରଞ୍ଜିତା, ମୋର୍ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ଆଜିକା ଦିନ୍ ହେଇଗଲାନ ଶନିବାର, ଆଉ ଟାଇମ୍ ଫେର୍ ହେଇଯାଇଥିଲାନ 10। ଆଉ ଇଟା ଦେଖୁନ୍, ମୁଇଁ ଗାଧେଇ ଉଡ଼ିକିରି ବି ପଲେଇ ଆଇଛେଁ, ଆଉ ମୁଡ଼ମୁଡ଼ା ଟିକେ କୁରି ହେବି ଆଉ ପୂଜା ପୂଜି ଟିକେ କରବି। ତ ଇଟା ଜଲ୍ଦି କରି ଯେନ୍ ଦିନ ହରବର ଥିସି, ଜଲ୍ଦି କରି କରିଦେସି ପୂଜା। ଆଉ ଆଏଜ୍ ତ ରନ୍ଧାବଢ଼ା ବି ସରିଯାଇଛେନ, ଆଉ ଧନକେ ଫେର୍ ନେଇଦେଇଛେ ଆମର୍ ବାବୁ ଆଦିତ୍ୟ। ତ ତାର୍ ବି ଛୁଟି ହେଲାନ ସ୍କୁଲର, ଇଟା ଏକ୍ସମାସ୍ ଛୁଟି ବେଲେ ତାକେ ନେଇ ଦେଇଛେ ତୁଇ ହେଲେ ବୋଇଲି। ତାର୍ ଦିଦି ସବୁବେଲେ ନେଇ ଦେସନ୍ ଦୁଇ ଛୁଆକେ, ବେଲେ ଆଜିକା ତୁଇ ହେଲେ ନେଇ ଦେ ବୋଇଲି। ଆଉ ଇଟା ମୁଇଁ କୁଡ଼ିନା ପିଇକିରି ଟିକେ ପୂଜା ପୂଜି ଟିକେ କରବି। ଆଉ ଆଜିକା ଦେଖୁନ୍, ଇଟା ମୁଇଁ ନୂଆ ଶାଢ଼ୀ ଖଣ୍ଡେ ବି ପିନ୍ଧି ପକେଇଛେଁ। ଆଉ ଆଜିକା ରାତି ଯିବାର ଅଛେ ଆମର୍ ପିକନିକ୍। ତ ରାତିରେ 11 ବଜକେ ଏନ୍ତା ବାହାରମୁ ବୋଲି ଭାବିଛୁଁ ସମସ୍ତେ, ବସ୍ ଆସ୍ବା ରାତି। ତ ଆମର୍ ସବୁ ଫ୍ୟାମିଲିଟା ସମସ୍ତେ ଯିମୁ। ତାମାନେ ଆମର୍ ତାର୍ ବାପା ଘର ଛଅଟା ଭାଇ, ତ ଛଇ ଭାଇ ଆଉ ଆମେ ଛଇ ଦେରେନ୍ ଜେଠେନ୍, ଆଉ ମୋର୍ ପୁତୁରା ମାନେ, ଆଉ ମୋର୍ ଝିଆରୀ ମାନେ ଯେନ୍ ବିହା କରିକି ଦେଇଛୁଁ, ସମସ୍ତେ ଆସ୍ବେ। ତ ସମସ୍ତେ ଗୁଟେ ବସ୍ କରିଛୁଁ ଇଟା, ଆଉ ସମସ୍ତେ ଯିମୁ ବସ୍ ଥି। ଆଉ ସେନେ ତାରିଣୀ ମନ୍ଦିର୍ ଯିମୁ ବୋଲୁଛୁଁ ଇଟା। ତାରିଣୀରେ ଦର୍ଶନ୍ ହେବା ଫେର୍, ଆଉ ସେନେ ଆମେ ପିକନିକ୍ କରିକିରି ଆସ୍ମୁ। ତ ଇଟା ଆମର୍ ତ ଫ୍ୟାମିଲିଟା ପୁରା ବହୁତ୍ ବଡ଼୍ ଫ୍ୟାମିଲି। ତ ଆମେ ଫ୍ୟାମିଲିଟା ଖାଲି ଗୁଟେ, ଖାଲି ଆମର୍ 40 ଲୋକ୍ ବାହାରିଛୁଁ। ଇଟା ସମସ୍ତେ ଏନ୍ତା ଯିମୁ ଆଉ ବହୁତ୍ ବଢ଼ିଆଁ ଲାଗ୍ସି ଏନ୍ତା ଆମେ ପୁରା ଗୁଟେ ଆମର୍ ଫ୍ୟାମିଲିଟା ସମସ୍ତେ ଗଲେ ଏନ୍ତା। ଆଉ ଆମର୍ ଫ୍ୟାମିଲିଟା ବଡ଼୍ ଯେ କିନି ପୁରା ବିହାଘର ଲେଖେ ପୁରା ବହୁତ୍ ଲୋକ୍ ଜମସନ୍। ଆଉ ପୁରା ବହୁତ୍ ମଜା ଲାଗ୍ସି, ମସ୍ତି କରସୁଁ, ବହୁତ୍ ବଢ଼ିଆଁ ଲାଗ୍ସି। ତ ଇଟା ମୁଇଁ ଭାବଲି କିନି ଶାଢ଼ୀ ଖଣ୍ଡେ ପିନ୍ଧି ପକେଇଥିସି ବୋଲିକିରି। ତ ଏଟା ଗଧା ବୁଡ଼ା କରିକି ଦେଖୁନ୍, ପୂଜା ପୂଜି ବି କରି ସାରିଦେଲିନ। ଆଉ ଧନ ବି ଇଟା ପଲେଇ ଆଇଲାନ ଅଙ୍ଗନବାଡ଼ିନୁ। ଆଉ ଇଟା ମୁଇଁ ନୂଆ ଶାଢ଼ୀ ଖଣ୍ଡେ ପିନ୍ଧିଛେଁ ବେଲେ ମତେ କହୁଛେ ଏଟା କାହିଁ ଯିବ ବୋଲିକିରି। ତ ଏଟା ରାତିନୁ ଯିମୁ ଇଟା, ରାତି ବାହାରିକିରି ଯିମୁ ବେଲେ ଭାବଲି ଇଟା ପିନ୍ଧି ପକେଇଥିସି ଶାଢ଼ୀ ଖଣ୍ଡେ, ଫେର୍ ରାତି କେତେ ପାଲଟୁଥିବି ବୋଲି। ଆଉ ସକାଲୁ ସେନକେ ଅମଲେ ତ ସିଧା ଗଧା ବୁଡ଼ା କରିକି ଦର୍ଶନ କରି ଯିମୁ। ତ ଏଥିର୍ଲାଗି ମୁଇଁ ଶାଢ଼ୀ ଖଣ୍ଡେ ଆଘନୁ ପିନ୍ଧି ପୁନ୍ଧା ପକେଇଛେଁ। ଆଉ ଆଜି ଫିର୍ ଆମର୍ ଗାଁର୍ ବଜାର୍ ଏ ଶନିବାର, ତ ଫିର୍ ବଜାର୍ ଯାଇ ଲାଗ୍ବା, ତ ଫିର୍ ପିନ୍ଧି ପକାସି ଥରେ ଥି ବୋଇଲି। ଆଉ ଧନ ଇଟା କହୁଛେ କି ନୂଆ ଶାଢ଼ୀ କାଏଁଜେ ପିନ୍ଧିଛ ବୋଲିକିରି। ତ ଇଟା ଆମେ ସବୁ ଆମର୍ ଘରର୍ ସବୁ ପୁରା ଅଲ୍ ଯେତେ ଅଛୁଁ ସମସ୍ତେ ଯିମୁ। ଆଉ ବହୁତ୍ ବଢ଼ିଆଁ ଲାଗ୍ସି ଏନ୍ତା ସଭେ ସାଙ୍ଗେ ଗଲେ। ତ ଇଟା ସମସ୍ତେ ଆସ୍ବେ ରାଉରକେଲାରୁ, ଫେର୍ ମୋର୍ ଦେଢ଼ ଶ୍ୱଶୁର୍ ଘରେ ଆଉ ମୋର୍ ଦିଅର୍ ଘରେ ସଭେ ଆସ୍ବେ। ଆଉ ମୋର୍ ଝିଆରୀ ମାନେ ଫିର୍ ଆସ୍ବେ, ଆଉ ସମସ୍ତେ ଯିମୁ ଇଟା ବସ୍‌ରେ, ବସ୍ ଗୁଟେ କରିଛୁଁ। ଆଉ ସମସ୍ତେ ଏନ୍ତା ଫ୍ୟାମିଲି ଗଲେ ବହୁତ୍ ବଢ଼ିଆଁ ଲାଗ୍ସି ଆଉ ବହୁତ୍ ମଜା ଲାଗ୍ବା। ଆଉ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଥିବେ। ଆଉ ଇଟା ତ ନି ହୁଏ, ଆଉ ପିକନିକ୍‌ର ଭିଡ଼ିଓଟା କାଲ୍‌କା ଦେବି। ତ କାଲ୍‌ରଟା ବି ଯେନ୍ଟା ହେବା, ସମସ୍ତେ ତ ଭିଡ଼ିଓକେ ବେଶୀ ମନ୍ ନି କରନ୍ ଫେର୍, ଆଉ ଯେନ୍ଟା ହେବା ମୁଇଁ ଟିକେ ଟିକେ ଫେର୍ ଦେଖାବି। ତ ଦେଖିବେ ଫେର୍ କାଲିର ଭିଡ଼ିଓକେ। ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଯେ ଚ୍ୟାନେଲ୍‌ରେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଧନକେ ଇଟା ଗୁଧେଇ ଗୁଧା ଦେସି ଫେର୍, ଆଉ ବଦମାସ୍ ହଉଛେ ଇଟା ଦେଖୁନ୍। ସେ ନୂଆଟା ପିନ୍ଧମି ବୋଲୁଛେ ଏଛିନି। ତ ଇଟା ଧନକେ ନେଇଯିବି ବୋଲିକି ତାଲା ଚାବି ଫେର୍ ବରେଇଥିଲି ବେଲେ ପଲେଇ ଆଇଲା ସେ। ଆଜ୍ ଜଲ୍ଦି କି ଟିକେ ଛୁଟି ଦେଇଦେଲେ କେଁ ଅଙ୍ଗନବାଡ଼ି ନେ, ବେଲେ କୁଦି କୁଦି ପଲେଇ ଆଇଲା ଏଟା। ତ ଦେଖମା। ତ ଆଜିକା ଆମର୍ ଫେର୍ ଶନିବାର ବଜାର୍ ଏ, ବଜାର୍ ଯାଇ ଲାଗ୍ବା। ଆଉ କାଁ କରବେ, ସକାଲୁ ତ ଉଠଲେ, ସକାଲୁ ଖାଲି ପହଞ୍ଚମୁ କି ସେନେ ତ ଗଧା ବୁଡ଼ା ସବୁ କରି ଲାଗ୍ବା ଯେନ୍ତା କରି ହେଲେ। ତ ଭିଡ଼ିଓକେ ଫିର୍ କଣ୍ଟିନ୍ୟୁ କରୁଥିବେ, ବହୁତ୍ ବଢ଼ିଆଁ ଭିଡ଼ିଓ ମାନେ ଫିର୍ ଆଗ୍‌କେ ଯିବା। ତ ଯେନ୍ଟା ହେବା ଫିର୍ ଟିକେ ଟିକେ ମୁଇଁ ସବୁ ଦେଖାବି, ଆଉ କେନ୍ତା ଭୁଜି କର୍ମୁ ସେଠାନେ, ଆଉ ଯିମୁ ଦର୍ଶନ କରି, ସବୁ ଭିଡ଼ିଓରେ ଆସ୍ବା। ତ ଆଜିର ଭିଡ଼ିଓ ତ ଅଲଗା ଯିବା। ଆଉ ମୁଇଁ ଭିଡ଼ିଓ କିନି ଇଟା ଆମେ ଆଜିକା ଇଟା ମୁଇଁ ଅଛେଁ ଯେନ୍ କିନି ଆମେ ପଲେଇ ଆଇଲୁନ ପିକନିକ୍‌ନୁ, ଆଜି ମଙ୍ଗଳବାର ହେଇଗଲାନ। ତ କିନି ମୁଇଁ ଭିଡ଼ିଓକେ ସୋମବାର ଦିନ ଦେବି ବୋଲିଥିଲି, ଭାବୁଥିଲି, ଲେକିନ୍ ଦେଇ ନି ପାରଲି। ବହୁତ୍ ତ ଥକା ଲାଗ୍ସି, ପୁରା ହଇରାଣ ଲାଗ୍ସି କେନୁ ଆସ୍ଲେ କିନି। ବେଲେ କିନି ଭିଡ଼ିଓଟା କିନି ପଠାବାର୍ କଥା ସୋମବାର ଦିନୁ, ଲେକିନ୍ ପଠେଇ ନି ପାରଲି। ତ ଟିକେ ଲେଟ୍ ହେଇଯାଉଛେ ଭିଡ଼ିଓ ମାନେ। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଆଉ ଇଟା ଦେଖୁନ୍, ଆମେ କିନି ଇଟା ଯିବାର୍ ଲାଗି ଚପଲ୍ ଚୁପଲା ସବୁ ରେଡ଼ି କରୁଛୁଁ। ଆଉ ଇଟା କିନି ବସ୍ତାନେ ଭରା ହେଇଥିଲାନ, ଆମେ ସେ ନାନୀ ଘରେ ଯେନ୍ ରହୁଥିଲୁ କିନି, ସେ ବେଲୁ ଏନ୍ତା ବସ୍ତା ଥି ସବୁ ଭରିକି ଆନି ଯାଇଥିଲୁ। ବେଲେ ସେନେ କିନି ଏନ୍ତା ଭରିକିନି ଆନି ଯାଇଥିଲୁ ବେଲେ କିନି ସେଟା କିନି ଆଉ ଥିଲାନ ଏନ୍ତା, ଆମେ କିଛି ଭରି ନାଇଁ ଥାଇନ ସେ ଚପଲ୍ ମାନେ ଫିର୍। ଆଉ କେହିଁ ବି ଏନ୍ତା ଯିବାର୍ ନାଇଁ ଥାଇ, ବେଲେ କାଁ କରବେ ଭରାବାର୍ ଲାଗି? ବେଲେ ମୋର୍ ତ ଖାଲି ଚପଲ୍‌ଟା ବାଟେ ବାଟେ ଥାଏ, ଯେନ୍‌କେ ଗଲେ ମୁଇଁ ପିନ୍ଧି ପକଉଥିଲି। ବେଲେ ଇଟା ମୁଇଁ ସବୁ ଆଡ଼େ ଦେଖୁଛେଁ, ତାର୍ ବାପାର୍ ଜୁତା ଜୁତି ଫିର୍ ଅଛେ ବେଲେ କିନି ଭରି ପକାସିଁ ବୋଇଲି, ଆଉ ତାକୁ ଜୁତାକେ ପିନ୍ଧି ପକାବ ଯିବ ବେଲେ ଥଣ୍ଡା ଲାଗୁଛେ ବହୁତ୍‌ଟେ ବୋଇଲି। ଆଉ ଇଟା ମୁଇଁ ସବୁ ଭରିକିରି ସଫାସଫି କରିଦେବି ବୋଲୁଛେଁ ଇଟା। ତ ଇଟା ଧନ ବି ଦେଖୁନ୍, ଇଟା ମୋର୍ ସାଙ୍ଗେ ଇଟା କରି ଲାଗୁଛେ। ଆଉ ଇଟା ଦେଖୁନ୍ ସନ୍ଧ୍ୟା ବେଲର୍ ଭିଡିଓ। ଆଉ ଇଟା ମୁଇଁ ବଜାରରୁ ଫେର୍ ତୁନ୍ ଶାଗ୍ ଘିନିକିରି ପଲେଇ ଆଇଲିନ। ଆଉ ନ୍ୟୁ ଇୟର୍ ରଖେଁ ବୋଲୁନ୍ ତ ଇଟା ସବୁ ଭରି ଭୁରା ଦେଇଛେଁ। ଆଉ ରାତି ଲାଗି ଫିର୍ ପେକିଂ କରି ଲାଗ୍ବା, ଫିର୍ ମୁଇଁ କପଡ଼ା ଲତା କିଛି ଫିର୍ ନିହା ଯୁଗରେଁ ତେଲ୍। ବେଲେ କିନି ଜଲ୍ଦି ଜଲ୍ଦି ମୁଇଁ ଫିର୍ ରନ୍ଧା ବଢ଼ା ଫିର୍ କରିଦେବି। ଆଉ ଫିର୍ ମୁଇଁ କପଡ଼ା ଲତା ଫିର୍ ମୋର୍ ଯୁଗୁରାବି ବୋଲି ଭାବଲି। ଆଉ କିନି ଧନକେ ଦେଖୁନ୍, ଇଟା ବସିକିରି ଖାଉଛେ। ଆଉ ଇଟା ମୁଇଁ ରାନ୍ଧି ବଢ଼ି ଫିର୍ ସାରିଦେଲିନ। ଆଉ ସବୁ ଇଟା ଯୁଗୁରେ ଯୁଗୁରା ପକାସିଁ ବୋଇଲି ଇଟା। ଆଉ ଖାଇ ପିଇ ସାରବ, ଖୁରିନା ମାଜବ କି ତ ବାହାରି ବସ୍ମୁ ଇଟା। ବେଲେ କିନେ ହେବା ରାତି ସବୁ କରବି ବେଲେ। ତ ଇଟା ଧନର୍ଟା ମୋର୍ଟା ଗୁଟେ ବେଗ୍ ଥି ନେବି, ଆଉ ଆମର୍ ଆଦିତ୍ୟଟା ତାର୍ ବାପାର୍ଟା ଆଉ ଗୁଟେ ବେଗ୍ ଥି ଯୁଗୁରାବି ଦୁଇ ବାପୁ। ଆଉ ସାଙ୍ଗେ ଚାରି ଲୋକର୍ଟା ଯୁଗୁରାଲେ କିନି ହଏନି। ସେନେ ଅଲଗା ଅଲଗା ଗାଧବେ, କାଁ କରବେ ବେଲେ ସେ ଦୁଇ ବାପୁ ଅଲଗା ଗାଧବେ ବୁଡ଼ବେ, ବେଲେ ତାକର୍ ଲାଗି ଅଲଗା ରଖିଦେବି। ଆଉ ଇଟା ଆମର୍ ଆଦିତ୍ୟର ନୂଆ ପ୍ୟାଣ୍ଟଟେ ଦେଖୁନ୍, ବେଲେ କିନି ହେବା କିନି ବୋଲୁଛେଁ, ଇଟା ଦେଖୁଛେଁ। ଆଉ ହେବା ବେଲେ ପିନ୍ଧବୁ ବୋଲିକିରି ଇଟା ବରେଇ ଦେଇଥିଲି। ଆଉ ନାହେଲେ ଥିବା, ନାହେଲେ ବଡ଼୍ ହେଇଯିବା କି ସାନ୍ ହେଇଯିବା ବୋଲିକିରି ଟିକେ ଦେଖି ଦେଖୁଥିଲି ବୋଲୁନ୍। ତ ଇଟା ସବୁ ଏନ୍ତା ଯୁଗୁରା ଯୁଗୁରି ଇଟା ଆନିଛେ ଦେଖୁନ୍ କୁସେର୍, ଆଉ ଇଟା ଗାଡ଼ିନେ ବସ୍ନେ ଖାଇକିରି ଯିମୁ ବୋଲିକିରି ଘିନି ଆନିଛେ। ଆଉ କିନି ସେନେ କିନି ସେ ଖଟେ କଲେ କରି ରଖିଦେଇଛେ। ମୁଇଁ ଖଟେ କାଏଁ ରଖୁଥିଲୁ, ଚାଟି ଚୁଟା ହେବେ ବୋଲୁଛେଁ ମୁଇଁ। ଆଉ ଆନିକିରି ଯେନ୍ଟା ହେଲେ ଯେନ୍ ହେଲେ ମଡ଼େଇ ଦେସି ତାହାକିନେ। ତ ଇଟା ଦେଖୁନ୍, ମୋର୍ ଲାଗି ଶାଢ଼ୀ ଖଣ୍ଡେ ବି ଯୁଗୁରେ ପକଉଛେଁ, ଆଉ ଧନ ଲାଗି ରଖି ଧରିଥିବି ପାଞ୍ଚ ଦୁଇ ତିନି ସା। ତାର୍ ଲାଗି ନି ଧରଲେ ଛୁଆମାନଙ୍କର ହଏନି, ସେନେ ତ ଯେନ୍ତା କଲେ ଖେଲବେ ବୁଲବେ। ଆଉ ନି ଖେଲ ବଏଲେ ବି ନି ମାନନ୍ ସେମାନେ। ତ ସବୁ ତ ଏନ୍ତା ଯାଉଛନ୍ ନ, ଛୁଆ ଷ୍ଟାଫ୍ଟେ ବୋଲୁନ୍ ତ। ମୋର୍ ପୁତୁରା ଘରର୍ ଛୁଆ ଗୁଟେ ଫିର୍ ଅଛେ, ମୋର୍ ଝିଆରୀ ମାନଙ୍କର୍ ଫିର୍ ଏନ୍ତା ତାକର୍ ପୁଅମାନେ ଅଛନ୍ କିନି। ବେଲେ ମାମୁଁ, ଭଞ୍ଜା, ଭାଞ୍ଜି ତ ସବୁ ପୁରା ଗୁଟେ ସାଇଜ୍ର। ତ ହେନ୍ତା ନ ବେଲେ କିନି ପୁରା ସାଙ୍ଗ୍ ଲେଖେ ସବୁ ଖେଲସନ୍। ବେଲେ ଇଟା ମୁଇଁ ଯୁଗୁରା ଯୁଗୁରି ସବୁ କରି ପକାସି, ଆଉ ତାର୍ ଲାଗି ଫିର୍ ଧରିଥିବି ଏଟା ଦୁଇ ତିନି ସାର୍ଟ ପ୍ୟାଣ୍ଟ ସାର୍ଟ ବୋଇଲି। ତ ଇଟା ଆମର୍ଟା ବି ପେକିଂ କରି ସାରିଦେଲି ଦେଖୁନ୍, ଆଉ ତାର୍ ବାପା ଘରଟା ଆଉ ଗୁଟେ ବେଗ୍ ଥି ପେକିଂ କରବି। ବେଲେ ଆମର୍ ଆଦିତ୍ୟର ଏଟା ତାର୍ ସଜା ସେ ଭରବି ମୁଇଁ ବଏଲା, ମୁଇଁ ଭରବି, ତମେ ରଖିଦେଇଥ ବଏଲା ହେଟା। ବେଲେ ସବୁ ଭରେଇକି ରଖିଦେଇଛେଁ ଏଟା ତାକର୍ ଲାଗି। ତ ଇଟା ଆମେ ଖାନା ପିନା କରିକିରି ଫିର୍ ବାହାରି ଯିମୁ। ଫିର୍ ହେଇଗଲାନ ଇଟା 12, ଆଉ 11 ବଜକେ ଯିବାର କଥା, ଲେକିନ୍ ବସ୍ଟା ଟିକେ ଲେଟ୍ ହେଇଯାଇଥିଲା, ବେଲେ ନି ଆଇଥେନ। ଆଉ ଖାନା ପିନା ତ କେତେ ବେଲୁ ସାରି ଦେଇଥିଲୁ ନ, 9:30 ବଜୁ, ଆଉ ଧନ ଫିର୍ ଶୁଇ ପଡ଼ଲାନ। ତ ଇଟା ଯାଉଛୁ ଇଛିନି, ଆଉ ନାନୀ ଘର ସେଠାନ୍କେ ଯାଉଛୁ, ସଭେ ସେନେ ଜମା ହେମୁ, ଆଉ ବସ୍ ସେନେ ଖାଡ଼ା ହେବା, ସେନେ ସଭେ ବସ୍ମୁ। ଧରିକେ ପାସରି ଦଉଛେ। ତ ଡର, ଆଉ ଇଟା ବାହାରି ଗଲୁନ। ଆଉ ଧନକେ ଇଟା ଉଠାମି, ଇଟା ଯିବା। ତ ଦେଖ। ତ ଇଟା ଦେଖୁନ୍, ଗାଡ଼ି ତ ଆସ୍ମି ବୋଲିଥିଲା 11 ବଜେ, ଆଉ ଇସ୍କୁଲ ଛୁଆମାନକେ ନେଇଥିଲା ପିକନିକ୍, ବେଲେ କିନି ଆସ୍ବାର୍କେ ଟିକେ ଲେଟ୍ ହେଇଗଲା ତାହାକେ। ବେଲେ କିନି 11 ବଜକେ ଆଉ କେନେ ବାହାରି ପାରଲୁ, 12 ବଜେ ଇଟା ଯାଉଛୁଁ, ଆଉ ଗାଡ଼ି 12:30 ଉପରେ ହେଇଯାଇଥିଲାନ ଗାଡ଼ି ଆଏଲା। ଆଉ ସବୁ ସାମାନ ପତର୍ ଯୁଗୁରାଲା ବେଲେକେ ଆମକୁ ସେନୁ 1 ବଜିଗଲା ପୁରା। ତ ଇଟା ଆମେ ଦେଖୁନ୍ ବାହାରି ଯାଉଛୁଁ। ଧନ ଏଟା ଶୁଇ ପଡ଼ିଥିଲା, ଶୁଇ ପଡ଼ଲା ଯେ ଠିକ୍ କଲା ଟିକେ। ଆଉ ଜଲ୍ଦି କି ଯାଇଥିଲେ କେନେ ଶୁଇ ପାରିଥିତା କି, ଗାଡ଼ିଟା ଲେଟ୍ ହେଲା ବେଲେ କିନି ଶୁଇ ପଡ଼ଲା ସିଏ। ତ ଇଟା ଆମେ ଯାଉଛୁଁ ଇଟା ତାଲା ତୁଲି ଦେଇକିରି, ଆଉ ସେନେ ଯାଇକିରି ଥିମୁ ନାନୀ ଘରେ, ଆଉ ସବୁ ସାମାନ ପତର୍ ସବୁ ଏକଠୁଲ କରି ଲାଗ୍ବା। ତ ଇଟା ଦେଖୁନ୍, ସମସ୍ତେ ଇଟା ଜମି ଗଲୁନ, ସବୁ ସାମାନ ବହରେଇଛୁଁ, ଆଉ ବସ୍ ଫିର୍ ପଲେଇ ଆଏଲାନ। ଆଉ ଇଟା ଦେଖୁନ୍, ବସ୍ ଲାଗିଛେ। ଆଉ ରିଜର୍ଭ ଯାଇଥିଲା କିନି ବେଲେ ବସ୍କେ ମୁଇଁ ଭିତରକେ ଟିକେ ସଫା କରିଦେସି ବଏଲା। ଟା ବେଲେ ସବୁ ସାମାନ ପତର୍ ତ ଉପରକେ ଚଢ଼ଉଛନ୍, ଯେତେ ଅଛନ୍ ମୋର୍ ପୁତୁରାମାନେ ଆଉ ତାର୍ ବାପା ଘରେ ଯେତେ ପିଲାମାନେ ବୋଲୁନ୍ ତ। ତ ସେନେ ରନ୍ଧାବଢ଼ା ସବୁ ଯେନ୍ ହେବା, ସବୁ ତ ଉପରେ ରଖି ଲାଗ୍ବା। ଆଉ ବେଗ୍ ବୁକା ସବୁ ଭିତରେ ନ ଭରି ଦେମୁ ଆମେ। ଆଉ ଇଟା ମୁଇଁ ଦେଖୁ ବସି ବି ପଡ଼ଲିନ, ସମସ୍ତେ ଇଟା ଜାଗା ମାନେ ଇଟା ନିଜର୍ ନିଜର୍ ସାମାନ ମାନେ ରଖୁଛନ୍। ଆଉ ଇଟା ମୋର୍ ସାନ୍ ଦେରେନ୍ ଇଟା। ସବୁନୁ ସେ ସାନ୍ ଏ, 6 ନମ୍ବର୍, ଆଉ ମୁଇଁ 5 ନମ୍ବର୍ ଏ। ଆଉ ମୋର୍ ଉପରେ ମୋର୍ ଚାରିଟା ଜେଠେନ୍ ଅଛନ୍। ତ ଇଟା ମୋର୍ ସାଙ୍ଗେ ସେ ଇଟା କଥା ଲାଗୁଛେ ଇଟା। ଆଉ ଇଟା ଦେଖୁନ୍ ଆମର୍ ଓମ୍। ଆଉ ଇଟା ସମସ୍ତେ ଏନ୍ତା ମିଶିକିରି ଯାଉଛୁଁ। ଆଉ ସମସ୍ତେ ଇଟା ଦେଖୁନ୍, ଇଟା ତାକର୍ ସାମାନ ପତର୍ ରଖା ରଖି ବସା ବୁସିରେ ଲାଗିଛନ୍। ଆଉ ଆମର୍ ଫ୍ୟାମିଲିଟା ପୁରା ବଡ଼ ସୁଣ୍ଡି ଗୁଟେ ବସ୍ ପୁରା ଠିକ୍ ହେଲା ଆମକେ। ଆଉ ଏନ୍ତା କରିକିରି ସମସ୍ତେ ଜିମ୍ ଗଲୁଁ। ଆଉ ଭିଡ଼ିଓକେ ଇଟା କଣ୍ଟିନ୍ୟୁ କରୁଥିବେ। ଆଉ କାଏଲ୍କା ଦେବି ମୁଇଁ ପିକନିକ୍ର ଭିଡ଼ିଓ। ଫେର୍ ଭିଡ଼ିଓକେ ଏତ୍କି ଥି ଏଣ୍ଡ କରୁଛେଁ। ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ବାଏ।